ଯା। ସରିଗଲା। ସରକାର ନାଇଁ, ସେମାନେ ଜଲ୍ଦି ଖାଇଦେବେ। ହେ, ଆଇଗଲା। ଭୁଲି ଯାଇଥିଲୁ। ମାମା, ଭଲ୍ ଲାଗଲା କି ନି ଆଜି ନୂଆ ବର୍ଷ ପହିଲା ଦିନ ବୁଲାବୁଲି? ଡରି ଡରି ବୁଲଲୁ। ପହିଲା ବୁଲି ଆସ୍ଲୁ ଆଜି। ହଇ, ଝିଅ, କାଣା ଦେଖିଲୁ? କାଁ କରୁଛ? ଆଇଲେନ ପୂଜାରୀ? ଆସୁଛନ୍। ନଡ଼ିଆ ଘିନି ଗନି। ହଁ, ନଡ଼ିଆ ଆନ ବୋଲସି ତ। ବଢ଼ିଆ ଅଛେ ପାନି କେଁ? ହେଁ? ବ୍ଲଗର ଲୋକ୍ ନା। ଆସ, ଆସ, କିଏ ଅଛ, ଆସ। ଓଁ ନମଃ ଶ୍ରୀଅଷ୍ଟଦିକ୍ଲକ୍ଷ୍ମୀ ସପତ୍ନୀଃ ବିଷ୍ଣୁମୈଶାନଃ ସର୍ବଲୋକମୈଶାନଃ। ନମଃ ଶିବାୟ ନମଃ ନୀଳକଣ୍ଠେଶ୍ୱରାୟ ମୁଖାମ୍ବୁଜେ ନୀଳଂ ଅମୃତ ସ୍ୱରୂପଂ ନୈବେଦ୍ୟଂ ସ୍ୱାହା। ଆଉ କିଏ ରହିଲ? ଆସୁଛନ୍ ତ। ବଢ଼ିଆ ଦିଶୁଛେ ସବୁଆଡ଼େ, ଦେଖ ନା, କେନ୍ତା ମସ୍ତ ଲାଗୁଛେ ଯେ ଜାଗାଟା। ଟିକେ ସାଫ ସୁତରା କରିଦେଲେ ମସ୍ତ ଲାଗତା। ସାଫ ସୁତରା କରିଦେଲେ କେତେ ବଢ଼ିଆ ଆର୍ ମସ୍ତ ଦିଶତା ନାଇଁ? ପାରକ ବାଇର କରିଦେଲେ ଯେନ୍ ହେ କୋଲକାତା ଆଡ଼େ ହେଟା। ସାରିଲ କାଁ ପୂଜା କରି? ହଁ, ସରିଲା। କେତେ ସୁନ୍ଦର ହେଇଛେ, ଏଟା ଦେଖୁଥିବେ। ଶୈଳଶ୍ରୀ ପ୍ଲେସ୍‌କେ ଆଜି ଆଇଛୁଁ ନୂଆ ବର୍ଷ ଲାଗି। ଜଲଦି ଜଲଦି ଆସ, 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 ଜଲଦି ଆସ। ଇଆଡୁ ନି ଦିଶେ, ଆସ କଲେ କଲେ। ଇଏ ପୁରା କେନ୍ତା ଦିଶୁଛେ ଦେଖ। ଏ ପୋହୁରା କରି ରଖିଛନ୍ ପରେ ସବୁ, ନାହେଲେ କେଡ଼େ ବଢ଼ିଆ ଏଟା ସାଫ ସୁତରା। ପଇସା ବଚକର ନେତେ ଟିକଟ କାଟି କାଟି କରି ପଛେ ଆଉ ଏଟା ସାଫ କରତେ କିନି, ବାହାରର ଲୋକମାନେ ବି ଆଏତେ। ବଢ଼ିଆ ସୁନ୍ଦର ଜାଗା ହେଇଛେ। କେନ୍ତା? ଦୁଇ ଭାଇ ଭଉଣୀ ଗୁଟେ ୱାର୍ଡ। ଏ ସେ କୋଉଠି ସେମାନେ ହିରୋ। କେଡ଼େ ବଢ଼ିଆ ଦିଶୁଛେ ଦେଖ ତ ଜାଗା। କେନ୍ ଆଡ଼େ? ବରବାଦ କରିଦେଲେ ନ ସବୁ। ଇ ବାଟେ ଆନା ଜାନା ନି ହଁ। ଜୁଏ, ଜୁଏ, ଜୁଏ। କାଣା କରିଛୁ? ଭୋଜି ରାନ୍ଧଛୁ? ଜଲଦି ବଣ୍ଡ ସୁଷମା। ଆମର୍ ବାରି ଆଡ଼େ ଭୁଜି କରୁଛୁ। ଇ ଦୁହି ଲୋକ ଜଳୁଛନ୍। ପିଟବୁ, ଯା ତ। ଯା। ହଁ, ତୋର ବାପା କେ ନି ପିଟୁ, ଆର୍ ଆମେ ମାହାଲିଆ କା। ଝୁମି ନାଚିରେ। ଭାତ ଆଉ ଦାଇଲର ଗନ୍ଧ ବସଲାନ। ଆଇ ଯେ, ଆରେ, ରାନ୍ଧୁଛେ। ନାନୀ, ଏ ନାନୀ। ओ मोर गुड़िया रानी, दिल को पानी पानी, सुरमा लगा तो नैना, जान ला दिल जानी। କାଣା କରୁଛୁ? ବାଇଗଣ କାଟୁଛୁ? ହାଇ। କାଁ ହେଲା? ରିଲ୍ସ। KTM। ଇସି 500, 500, 500 ମିଲବା ବନାଲେ। ହଁ? 500, 500 ମିଲବା। Welcome to KDM Music World. Bluetooth. ଏ ନୁନି। ତାର ଡ୍ୟାନ୍ସ କେନ୍ତା ହଉଛି? ଯେନ୍ଟା ମୁଇଁ ଚଲେଇ ନି ପାରବାର୍ ଥୁଇ ଦଉଛି। ସବୁ କରିଦେଲା। ଏ କେତେ ପିଆଜ କାଟି? ନି କର। କାଁ କରମି? ପାନ୍ ପୁନା ଏଇଠି ଭଲ୍ ପାନ୍ ଅଛି। ଠିକ୍ ଅଛି, ତମେ ଇ ପାନ୍ ନହେଲେ ଦେଇ ଦଉଛ। ଦାଦା ଆଏବାର୍ ନି ପାସ୍। ଦାଦା ଗାଧି ଗୁଧା। ମସଲା ନାଇଁ ନା ଚିକେନ। ସେଟା ସବୁ ଇନ ଦିଅ ହୁଁ, ଆଜି ଆମେ କାଁ କରୁଛନ୍? ଏ ହଲ୍ଦି ହୁଲ୍ଦା ଲଗାଲା ଲଗାବି। ସେଟା ସବୁ ହେଲା। ଏଟା ପୁଡ଼ାବା ପରେ ରହିଥା। ଏଟା ଢାପନି ଗୁଟେ ଦେଇଥିଲେ ହେଇଥିତା ବୋ। ସରକଟି ଯିବା କେନ୍? ଏଟା ପୁରା ସରକଟି ଯିବା ଏକଦମ୍। ପାଏନ୍ ବି ଦିଆ ନାଇଁ ଲାଗେ। ଏ ଚାଲ, ଚାଲ, ଖାଇ ଚାଲ। ଛୋଟ ଛୋଟ ଟାଇମ୍ ଥି ତ ଏଟା ତ ଦହିବରା ଖାଇଲା ଜାନୁ। ଏ ତୁମର ଆଡ଼େ ଦେଖାନି ସେ ଠକଲା ବେଲେ ତିନ୍ ତିନ୍। ନନି, ତୁଇ ଟେଷ୍ଟ କରୁଛୁ କେ ମାଂସ? ଜି ହ୍ୟାଲୋ। ଗୁଟେ ଥିବା। ହେନ ବସି ଦେଖ ତଲେ। ଏ, ହେ ମାନେ ଆଗକେ ଆସିଯିବା ହାଡ଼େ। ଯା, ତୋରଟା ଗଣେ ଆନବୁ, ଯା ଅଲଗାଟା ଖାଇବୁ। ବସ। ଏବେ ତମେ ଇଟା ଇଆଡ଼େ ଆଇଛ। ହଁ। ଇଆଡ଼େ ଆନି। ଏ ଉଠ ଏତେ, ମୁଇଁ ପାମି। କାଣା କି ଯେ? ଆସିଗଲା। ଏ ଦେ ରେ, ମାଡ଼ି ଦେଲାନ। ମତେ ଗୋଟେ ଦେ। ପାପଡ଼ କେତେଟା ଦେମି? ଗୁଟେ ଗୁଟେ କି ଯୁଡେ ଯୁଡେ? ଗୁଟେ ଗୁଟେ, ଦି ଦିଟା। ଦାଲ୍ ନାଇଁ ଦେ କାଁ କଲୁ ଯେ? ଦାଲ୍ ନାଇଁ ଖାଉ? ଦି ଦିଟା ଯେନ୍ ଅଛେ, ହେଟା ଥାଉ, ପଛେ ଭାଙ୍ଗି ଦେବା। ଦାଦା କେ ଦୁଇଟା, ବାବା କେ। ଲଟକି ଯାଇଛେ। ଗୁଟେ ବାଲା ଅଛେ ଯେ, କେନ୍ଟା ଗୁଟେ ଦିଟା ଲଟକି। ସଲାଡ ଆଘ ଦେଇ ଦେଇଥିଲେ, ପାପଡ଼ ପଛେ ଦେଇଥିଲେ, ନି ସେ ଥିତା। ହଉ। କାଣା ଖାଇବୁ ଯେ ଜଗତରେ ଜୀବନ କିଛି ଜାଣା। ଖାତିଲ ଯା। ଇଆଡୁ ତଲୁ ଭାତ ଦେଖାଦେଲେ ଯା, ସିଆଡୁ ଚେହେରା ଦେଖାଦେଲା। ବଡ଼ ହେଇଯାଇଥିବା, ଜୁମ୍ ହେଇଯାଇଥିବା। ନାଇଁ ହେଇ, ଠିକ୍ ହେଇଛେ। ଠିକ୍ ହେଇଛେ, ଦେଖ। ଠିକ୍ ତ ଅଛେ ବଇନି। ନି ଖାଇବୁ ଯେ, ତାମାନେ ବେଠିକେ ପେଲି ଦେଲାନ, ଫେର ଉକଲେଇ ଦେଲାନ ବୋଲେ। କବି, ମୋରଟା ହାଡ଼େ ରଖିଥା ତ। ବାଏ ବାଏ କରିଦେ। ଜମୁଛେ ବେଟି ନେବା କେତେବେଲେ। Hey there. Subscribe to my channel. And also press this bell icon.